ଏଦେ ଡଙ୍ଗେଟେ ଆସିକିନା ମୋବାଇଲ ଦେଖିକିନା ଡ୍ୟାନ୍ସ କରଲାନି ବେ ବେଶୀ। ହାଇ ସାଙ୍ଗମାନେ, ଆମର ଚାଲି ରହିଲା କ୍ରିକେଟ। ମତେ ଟଏଲେଟ ଲାଗବାରୁ ମୁଇଁ ଆସଲି ଗ୍ରାଉଣ୍ଡରୁ ବାହାରି। ଏ ହରବର ନେ ବାହାରିକିନା ଆସବାରୁ ବେଶୀ ଏନ୍ତି ଟଏଲେଟ ଲାଗଲାନି ବେ ଯେ ଲାଗୁଛି ପ୍ୟାଣ୍ଟ ଭିତରେ ମୁତି ଦେମି। ଯେ ପଲେଇ ପଲେଇ ଯାଉଛେ ବେଶୀ ନିନାସ ମିଶ। ଟଏଲେଟ ଯାଇ ଆସି ମୁଇଁ ବସଲି ଗ୍ରାଉଣ୍ଡ ମଝି ତାନେ। ଏବେ ଆମର ଟିମର ଦୁଇ ଲୋକ ରେଡି ହେଲେ ବ୍ୟାଟ୍ ଧରି। ଏଦେ ହେଲା ଆମର ଖେଲ୍ ଷ୍ଟାର୍ଟ। ଏଦେ ବ୍ୟାଟ୍ସମ୍ୟାନକେ ଗୋଟେ ଭାଇନା ଯାଉଛେ ପଲେଇ ପଲେଇ କିନା, ଏଦେ ଗଲା ବେ ଛକ୍କା। ନାଇଁ, ଧରାଇ ଦେଲା ଡେଟାକେ, ବାহ। ମୁଇଁ ଆସିକି ସାଇଡରେ ଠିଆ ହେଇରଲି। ଏଦେ ଦୁଇ ଲୋକ ଆସିଲେନି ଡଙ୍ଗିଆ ମାନେ। ଏଦେ ଡ୍ୟାନ୍ସ କରଲାନି ବେ। ଏଦେ ମୋଟୁ ପଛପଟେ କଲା ଡ୍ରେସ୍ ପିନ୍ଧିକିନା ହାଏ ହାଏ କରୁଛେ। ଏପଟେ ଚାଲିଛେ କ୍ରିକେଟ। ମତେ ମିଶା ଭୁକ ଲାଗିଛେ, ଆମେ ଭାବୁଛୁ ଦୋକାନ ପଟେ ଯିମା ବୋଲିକିନା। ଏପଟେ ଭିଡିଓ ଦେଖୁ। ଆମେ ମିଶା କୁରକୁରି କଣ କଣ ଆନିକିନା ବସିକିନା ଖାଇଲୁ ବେ, ଆଉ କ୍ରିକେଟ ଦେଖବାରେ ମଜା ନେଲୁ। ମୁଇଁ ମିଶା ଆସିକିନା ଖାଇକିନା ବସିଥିଲି ଆଉ ଦେଖୁଛି, କ୍ରିକେଟ ଦେଖବାରେ ଲାଗିଲି। ଏଦେ ମୋଟୁ ଇଆଡ଼େ ଭିଡିଓ ବନାଉଛି, ଡଙ୍ଗିଆଟା ସେଲ୍ଫି ନଉଛି, କାଇଟା କରୁଛି ହେଲେ। ଏପଟେ ଜଣେ ଫାଣ୍ଟା ବଣ୍ଟିର ଲୋକ ବସିଛି, ଏପଟେ ଠିଆ ହେଇଛି ଫିଲ୍ଡସରେ, ଫିଲ୍ଡ ଜଗିଲେନି ବେ। ମୁଇଁ ବସିକି ଦେଖୁ ଦେଖୁ ବେଲେ ଜଣେ ଲୋକ ଏଦେ ପାଖରେ ବସଲେ, ଖାଲିଆ ଖାଲିଆ ଦିଶୁଛି। ଏତେ ଚିହ୍ନା ମିଶା ପଡୁନାହିଁ, ଖାଲି ହାଏ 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 କରୁଛି। ଏପଟରେ ଦେଖବା ବେଲେ ଏଦେ ଆଉ ଥରେ ଆସିଲା ବେ, ଏପଟେ ଆଉ ଥରେ ହାଏ ହାଏ କରିବା ପାଇଁ ଲାଗିଲେ। କାଇଟା ହେଲେ ପଚାରୁଥିଲି କିଆର ବ୍ୟାଟିଂ ମ୍ୟାଚ୍, ମୁଇଁ ଏକା ବୋଲି ଯାଇ ରହିଲି, କିଏ ବ୍ୟାଟିଂ ଧରିଥିଲା? ବ୍ୟାଟ୍ସମ୍ୟାନ୍ ଆମର ଏକା, ଆମମାନେ ଏକା ବ୍ୟାଟିଂ ଧରିଥିଲୁ। ଆମର ମିଶା କ୍ରିକେଟ ସରିଲା ବେ, ଏଦେ ମୋଟୁ ପତଲୁ ମାନେ ସବୁ ରେଡି ରେଡା ହେଲେନି ବେ, ବେଗ ମୁଡ଼ା ମୁଡ଼ି ଧରିକିନା ଗୋଟେ ଜାଗାରେ ଯାଉଛନ୍ତି ଏବେ। ଏଥର ମିଶା ଆମର ଖେଲ୍ ଖୁଲା ସରିଲା ବେ, ଏଥର ଆସବା ସାଙ୍ଗମାନେ ନ୍ୟୁ ଭିଡିଓରେ।